ହ୍ୟାଲୋ ଭାଇ, ନମସ୍କାର, welcome back to my channel. ଜୁହାର ସମସ୍ତଙ୍କୁ, ଜୟ ମା ସମଲେଇ। ଆଫ୍ଟର ଲଙ୍ଗ ଟାଇମ୍ ବାଦ ମୋର୍ ଭିଡିଓଟା ଯାଉଛେ। ଆଉ ଇ ଭିଡିଓଟା ଦେଖ ଦଶହରା ଛୁଟିର। ଦଶହରା ଛୁଟି ତ କେବୁ ପଲେଇ ଗଲାନ, ବାକି ଭିଡିଓଟା ପେଣ୍ଡିଂ ରହିଯାଇଛେ ମୋର୍। ମାନେ ବହୁତ ଦିନ ମାନେ ଭିଡିଓ ନାଇଁ ଦଉଥି, ମୋର୍ ମାଘରର୍ ଭିଡିଓ ବି ନାଇଁ ଆସିଥିବା, ଆପଣମାନେ ଦେଖିଥିବେ। ମୁଇଁ ବାକି ବହୁତ ଦିନ ରହିଛେଁ ବି, ମାସେ ତ ନାଇଁ ରହି, ବାକି ମାସେ ପାଖାପାଖି ଏନ୍ତି ରହିଯାଇଛେଁ। ବାକି ଭିଡିଓ କେଁ ଯେ ଅପଲୋଡ୍ ନାଇଁ କରୁଥି, ସେଟା ଏକ୍ସଟ୍ରା ଗୁଟେ ମାନେ କହେମି କାଣା ହେଇଥିଲା ମୋର୍ ସାଙ୍ଗେ, କାଣା ଘଟିଥିଲା, କାଣା ଯେ ମୁଇଁ ସେଟା ଆପଣମାନଙ୍କୁ ନେକ୍ସଟ ବ୍ଲଗ୍ରେ କେବେ ଗୁଟେ ସେୟାର କରିଦେମି। ତ ଏଇଟା ଆମେ ଯାଇଥିଲୁ ପୂଜା ଡୁଙ୍ଗରି ବୁଲି, ଯେହେତୁ ଆମର୍ ଛୁଟି ଥିଲା ନା, ଆମର୍ ସାର୍ ବି ଯାଇଥିଲେ ନିନିକେ ଦେଖବାର୍ ଲାଗି। ତ ଭାବଲୁ କି ଚାଲ ଟିକେ କେନ୍ ଆଡ଼େ ବୁଲି ଆସ୍ମା। ବାକି କାଣା ନା ବର୍ଷା ହେଇଗଲା, ତ କେନ୍ସି ଆଡ଼େ ବୁଲି ଯିବାର ପ୍ଲାନିଂ ବି ବନେଇ ନାଇଁ ପାରଲୁ। ଆର୍ ଏଇ ଥିଲା ମୋର୍ ଭାଞ୍ଜି। ଆଉ ଇ ସବୁ ନା ଆମେ ଆଗରୁ ଥରେ ଆସିଥିଲୁ, ଏଇଟା ସବୁ ମାନେ ନାଇଁ ଥାଇ, ଇରା ମୂର୍ତ୍ତି ମାନେ ଯେନ୍ ଅଛେ, ଏଇଟା ମାନେ ସବୁ କିଛି ନାଇଁ କରାହେଇଥି, ସୋଚ୍ ପ୍ଲେନ୍ ଥିଲା, ଏ ମୂର୍ତ୍ତି ମାନେ ନାଇଁ ଥାଇ। ବାକି ଆଗର ଅପେକ୍ଷା ଏବେ ଟିକେ ବେଶୀ ଡେଭଲପ୍ ହେଇଛେ, ଆଉ ଏନୁ ବହୁତ କିଛି ସୁବିଧା ଅଛି କହୁନ୍ ତ, ଯେନ୍ ମାନେ ବୁଲି ଯିବାର୍ କେ ଚାହେଁବେ। ଆଉ ମାନେ ପୂଜା ଡୁଙ୍ଗରିଟା ସୋନପୁରର ଗୁଟେ ମାନେ ବଢ଼ିଆ ଜାଗାଟିଏ, ଯେନ୍ ମାନେ ଯାଇଛନ୍ ସେମାନେ ଜାନବେ। ବାକି ବହୁତ ଭଲ୍ ଲାଗଲା ଯେ କାଁ କରବ, କେନ୍ ପରିମାଣରେ ଖରା କରୁଛେ ଦେଖ ତ। ଦଶହରା ମାସର ଖରା ବୋଇଲେ ସରିଗଲା କଥା। ତ ଏଇଟା ମୁଇଁ ମୁହଁ କାନ୍ ଧୋଉଥିଲି, ସେତେବେଳେ ପୁଛାପୁଛି ଟିକେ କରୁଥିଲି, ଆଉ ଫାଇନାଲି ଆମେ ଯିବାର୍ କେ ବାହାରି ଗଲୁନ ଏଇଟା। ଆଉ ଏଇଟା ଥିଲା ଆମର୍ ଗାଁର ସଂକ୍ରାନ୍ତି ପୂଜା, ମାନେ ଆମର୍ ଗାଁନୁ ମାନେ ପ୍ରତ୍ୟେକ ମାସର ସଂକ୍ରାନ୍ତି ଯେନ୍ ହେସି କେଁ, ମାନେ ସଂକ୍ରାନ୍ତି ପୂଜା କରସନ୍। ଆର୍ ଏଇ ରହେଲା ଭାଗବତ ଗୁଡ଼ି। ଆଉ ଏଇଟା ନା ଜଣେ ବକ୍ତାକେ ଇନଭାଇଟ୍ କରାହେସି ସବୁ ମାସ, ଆଉ ସେଟା ଯେ ବୁଝାବୁଝି କରବେ। ଆଉ ମାନେ ଆମର୍ ପଡ଼ାର ସବୁ ମିଶିକିନା ଏଇଟା କେତେ କେତେ ମାନେ ପଇସା ପୁସି ଉଖରି ଉଖରା କରି ଏଇଟା ଜଣେ ବକ୍ତାକେ ଆନସନ୍, ଖାଇବା ପିଇବାର ଖର୍ଚ୍ଚ ସେମାନଙ୍କୁ ନାଇଁ ଦେବେ କେଁ? ମାନେ ଜଣେକେ ଇନଭାଇଟ୍ କରବ ତ ଖାଇବା ପିଇବାର କେ ଦେବ ନା। ତ ଏଇଟା କାଣା କହୁଥିଲା ନା, ମାନେ ଏଇଟା ନାଇଁ କେଁ ଅତିଥି ଚର୍ଚ୍ଚା କି କାଣା ଗୁଟେ ନାଇଁ କରସନ୍ କେଁ, ମାନେ କାଣା ଗୁଟେ କରସନ୍ ଯେନ୍ ନାଇଁ କେଁ, ସେଟା ଏକା କରୁଥିଲେ। ତ ଭାବିନି ଭିଡିଓ ଟିକେ ବନେଇଦେମି। ଭିଡିଓ ବନାବାର ରିଜନ୍ ଏଇଟା ଯେ ମୋର୍ ପୁଚକି ନା ଯାଇକରି ମୋର୍ ବାପା ସାଙ୍ଗେ ବସିଥିଲା। ସେ କେତେବେଲେ ଶୁଇ ଆସ୍ବା ବୋଲି ମୁଇଁ ତାହାକେ ଜଗିଥିଲି। ବାକି ସେ ବିଚରେ ବାଡ଼ଘାର ନି, ସେ ପୁରା ଗାଁନୁ ଏତେ ସାରା ବୁଲିଛେ ଯେ କାଣା କହେମି। ସେଥିର ଲାଗି ବି ମୁଇଁ ଭିଡିଓ ବନେଇ ନାଇଁ ପାରି, ଫାର୍ଷ୍ଟ କଥା। ବାକି ଆଗକେ କହେମି, ମାନେ ନେକ୍ସଟ ବ୍ଲଗ୍ରେ କାଣା ଯେ ଭିଡିଓ ନାଇଁ ଦଉଥାଇ ଯେ। ଆଉ ଏଥର ଦୁର୍ଗା ପୂଜା ବି ଆମର୍ ହେନ୍ତେ ଏଖା ପଲେଇଗଲା କହୁନ୍ ତ, ଦେଖି ଦୁଖା ତ ବାହାର୍ ଆଡ଼େ କେନ୍ସି ଆଡ଼େ ଯାଇ ନାଇଁ ପାରଲୁ, ବୁଲି ବୁଲା ବି ଯାଇ ନାଇଁ ପାରଲୁ। ଆଉ ଏଇଟା ଯେହେତୁ ଥିଲା ବୋଇଲେ ଭିଡିଓ ଟିକେ ଏଖା ମୁଇଁ କରିଦେସି ବୋଇଲେ। ଆଉ କାଣା ହେଇଛେ ନା, ଆମେ ଯେନ୍ ପୂଜା ଡୁଙ୍ଗରି ବୁଲି ଯାଇଥିଲୁ, ସେନୁ ବହୁତ କିଛି ସୁବିଧା ଅଛି ଯେନ୍ ମୁଇଁ କହୁଛେ, ମାନେ ଖାଇବାର ପିଇବାର ସୁବିଧା ଟିକେ ଏବେ କଲେନ କେଁ ଯେ କି ଯଦି ଅଚାନକ ମାନେ ତିନି ଚାରି ଜଣ ପହଞ୍ଚି ଯିବ ବୋଇଲେ ଖାଇବାର ପିଇବାର ସୁବିଧାଟା ହେଇଯିବା କହୁନ୍ ତ। ଯେହେତୁ ସେନୁ ବାବା ମାନେ ରହୁଛନ୍, ମାନେ ସାଧୁ ମାନେ ରହୁଛନ୍ ନା, ସେଥିର ଲାଗି ତିନି ଚାରି ଜଣଙ୍କର ଲାଗି ତ ଆରାମସେ ମ୍ୟାନେଜ୍ ହେଇଯିବା। ବାକି ଯଦି ବହୁତ ଲୋକ୍ ବୁଲି ବୁଲା ଯିବେ ତ ଆଗରୁ କଣ୍ଟାକ୍ଟ କରବାର୍ କେ ପଡ଼ସି। ଆଉ ସେନୁ ନା ପୁରା ହେନ୍ତା କୌଣସି ମସଲା ଖାନା ଦିଆ ନାଇଁ ହୁଏ, ହେନ୍ତା ସାଦା ସିମ୍ପଲ୍ ପୁରା, ମାନେ ନିରାମିଷ ଯେହେତୁ ନା ସାଦା ସିମ୍ପଲ୍ ଏକା ମାନେ ଖାନା ଦିଆହେସି। ତ ପୁରା ଜାଗା ତ ମୁଇଁ ଦେଖେଇ ନାଇଁ ପାରଲି, କାଏଁ ଯେ ଆମେ ପୁରା ଜାଗା ହିଁ ନାଇଁ ବୁଲି ପାରଲୁ, କାଏଁ ଯେ ଉପରକେ ସିଢ଼ିକେ ଚଘବାର୍ ଥିଲା, ତାପରେ ବର୍ଷା ହେଇଥିଲା, ବର୍ଷାରେ ନାଇଁ କେଁ ପଙ୍କ ବସି ଯାଇଥିଲା ନା, ମାନେ ସଲିବାର ଚାନ୍ସେସ୍ ଥିଲା। ତ ହେତେ ଉପରକେ ଛୁଆକେ ଧରିକରି ଚଢ଼ବାଟା ମୁସ୍କିଲ୍। ଆରୁ ଯେନ୍ ବତରେ ଖରା କରୁଥିଲା ଯେ କାଣା କହେମି। ଆରୁ ସେ ଉପରକେ ଚଢ଼ିଥିଲା ମାନେ ମୁଇଁ ଦେଖି ଦେଇଥିଲି କେତେଟା ଗୁଟେ ଜାଗା, ଆମର୍ ଯେନ୍ଟା ସ୍ମୃତି ଆଏ, ଆମର୍ ସ୍ମୃତି ଆଏ ବେଲେ କାଣା କହେବି କି ଆମେ ଯେତେବେଲେ ଫଟୋ ସୁଟ୍ର ଲାଗି ଯାଇଥିଲୁ ମ୍ୟାରେଜ୍ ଆଗରୁ, ସେ ପୂଜା ଡୁଙ୍ଗରିରେ ଏଖା ଆମେ ସବୁ ଫଟୋ ସୁଟ୍ଟା କରିଥିଲୁ। ବାକି ବହୁତ ବଢ଼ିଆ ଜାଗା ଅଛି ଫଟୋ ସୁଟ୍, ଆଇଦର ୱେଡ଼ିଂ ସୁଟ୍ର ଲାଗି, ମାନେ ପ୍ରି ୱେଡ଼ିଂ ସୁଟ୍ ଯେନ୍ଟା ନାଇଁ କେଁ, ବଢ଼ିଆ ହେବା ପୁରା। ତାର୍ ହାଇଟ୍‌କେ ଯଦି ଯିବ ନା ପୁରା ଉପରକେ ଚଘବ ବେଲେ ଏତେ ବଢ଼ିଆ ଲାଗ୍ସି ଯେ କାଣା କହେମି, ପୁରା ମସ୍ତ ଭିଉଟେ ପୁରା ଦେଖବାର୍ କେ ମିଲସି ସବୁଆଡ଼େ। ତ ସେଟା ଗୁଟେ ଭଲ୍ ଲାଗ୍ସି କହୁନ୍ ତ। ଆର୍ ଖାଇବା ପିଇବାର ବ୍ୟବସ୍ଥାଟା ଯେନ୍ ଅଛେ ଭଲ୍ ଲାଗଲା। ଆଉ ଏ ଥିଲା ଦୀପାବଲି ଦିନର୍ ଭିଡିଓଟା। ଆରୁ ଏଟା ପ୍ରଜ୍ଞା ବନେଇଥିଲା ଆକ୍ଚୁଆଲି, ମତେ ତ ଶକ୍ ଲାଗିଗଲା ନାଇଁ, ମୁଇଁ ଭାବଲି କି ଅର୍ଡ଼ର କରିଥିଲେ ବୋଲିକରି। ତ ସେ କହେଲା, ନାଇଁ ନାନୀ, ଏଇଟା ମୁଇଁ ବନେଇଥିଲି ବଏଲା। ତ ଭଲ୍ ଲାଗଲା ସେଟା ଧରିକିନା, ତ ଆମେ ସବୁ ରିଲ୍ସ ଫିଲ୍ସ ବି କରିଦେଲୁ। ଆଉ ସେ ଦୁଇ ଛୁଆକର ରିଲ୍ସ ଗୁଟେ ମୁଇଁ ବନଉଥିଲି ସେଟା, ମାନେ ଆମର୍ ପ୍ରଜ୍ଞା ପ୍ରତ୍ୟାଶାର। ଆଉ ଏଇଟା ଦେଖ, ମାନେ ଏଇ ଦୀପାବଲି ଦିନଟା ନାଇକେଁ ଆମେ ବରଗଡ଼ ପଲାଲୁ। ମାନେ ସବୁନୁ ମୋର୍ ବିହା ହେବାର 3 ବର୍ଷ ଯେନ୍ ହେଇଗଲା ନା, ପହଲା ଦୀପାବଲି ମୋର୍ ଶାଶୁ ଘରେ ଥିଲା, ସେକେଣ୍ଡ ଦୀପାବଲି ମୋର୍ ମା ଘରେ ପାଲଲି, ଥାର୍ଡ ନମ୍ବର ଦୀପାବଲି ମୋର୍ ମାମୁଁ ଘରେ, ମାନେ 3 ବର୍ଷରେ ତିନିଟା ଦୀପାବଲି ମୋର୍ ଏନ୍ତି ଏନ୍ତି ସେଲିବ୍ରେସନ୍ ହେଇଗଲା। ଆଉ ନାକଟିଦେଉରେ ବି ଗୁଟେ ଦୀପାବଲି ସେଲିବ୍ରେସନ୍ କରିଥିଲି କହୁନ୍ ତ, ନାକଟିଦେଉରେ ଗୁଟେ ଥିଲା। ତ 4 ବର୍ଷ ତ କମ୍ପ୍ଲିଟ୍ ନାଇଁ ହେବାର୍ ଥିଲା, ମୋର୍ ବିହାକେ 3.5 ବର୍ଷ ନା ହେନ୍ତା କିଛି ଗୁଟେ ହଉଥିବା। ବାକି ଚାରିଟା ଦୀପାବଲି ହେନ୍ତି ଆମର୍ ମାନେ ସେଲିବ୍ରେସନ୍ ହେଇଗଲାନ। ଆଉ ଏଇଟା ଥିଲା ସ୍କାଏଲାଇଟ୍ ଗୁଟେ, ସ୍କାଏଲାଇଟ୍ ଗୁଟେ ପରେ ଜଲେଇଥିଲି ଯେ ଯେନ୍ଟା କି ତଲେ ଏଖା ପଡ଼ିଗଲା, ନାଇଁ ଉଡ଼ଲା କହୁଥିଲି। ତ ଏଇଟା ଗୁଟେ ସ୍କାଏଲାଇଟ୍ ଲେଛା ହଉଛି, ଉପରକେ ଉଡ଼ବା କି କାଣା ବୋଲିକରି। ବାକି ଏଇଟା ବଢ଼ିଆ ଉଡ଼ଲା କହୁନ୍ ତ ହେଟା। ତାପରେ ଏଇଟା ଦୁଇ ଶଲା ଭେନେଇ ଲାଗିଥିଲେ ଏଥି ଉଡ଼ାବାର୍। ଆମେ ସାଇଡ୍ ଆଡ଼େ ଥିଲୁ କହୁନ୍ ତ, ମାନେ ଆମର୍ କାଣା ଝିରଝିରି ଝିରଝିରି ଫୁଟାବାରେ ବ୍ୟସ୍ତ ଥିଲୁ ଆମେ। ଆଉ ଏତେ ସାରା ଫଟକା ଅନା ହେଇଥିଲା କି କାଣା କହେମି, ଆମେ ତ ମାନେ ଫଟକା ଫଟକି କିଛି କିଣି କରି ନାଇଁ ନେଇ କହୁନ୍ ତ। କେନ୍ଥି କି ଦୀପାବଲି ଦିନ ଦେଖ, ଆମର୍ ଗାଁନୁ ବହୁତ ବର୍ଷା ହେଲା, ମାନେ ଦୀପାବଲି ଫେନ୍ 2 ଦିନ କହୁଥିଲେ ନା, ମାନେ କନଫ୍ୟୁଜ୍ ହେଇଯିବ, ପହେଲା ଦିନ ସେଲିବ୍ରେସନ୍ କରବେ, ସେକେଣ୍ଡ ଦିନ ନାଇଁ କରନ୍ ବୋଲୁଥିଲେ। ତ ଆମର୍ ଗାଁ ଆଡ଼େ ସେନ୍ତା ଆମେ ଯେତେବେଲେ ବାହାରିଲୁ ନାଇଁ କେଁ, ମାନେ ବେଲାକେ ବହୁତ ସାରା ବର୍ଷା ହେଲା। ତ ଆମେ ଫେନ୍ ନିନିକେ ଟିକେ ଥଣ୍ଡା ହେଇଯାଇଥିଲା, ତ ଯିମୁ ନାଇଁ ଯିମୁ ବୋଲି କହିନୁ। ଫେନ୍ ଆର ଦିନ କାଣା ଥିବା ନା, ଅମାବାସ୍ୟା ଥିଲା, ଅମାବାସ୍ୟା ଦିନ ଫେନ୍ ଯାଇ ନାଇଁ ଚଲେ କହିଲେ। ମାନେ ସଡନ୍ 5 ବଜେ ବାହାରିକି ପଲେଇ ଆସ୍ଲୁ, ଆଉ ପେକିଂ ପୁଙ୍ଗା କରୁ କରୁ 5 ବାଜିଗଲାନ ଆକ୍ଚୁଆଲି କହୁନ୍ ତ, ମାନେ ଆମର୍ ଘରୁ ବାହାରିବାଟା। ତ ବରଗଡ଼କେ ପହଞ୍ଚୁନ୍ ପହଞ୍ଚୁନ୍ ହେନ୍ତି 7 ପାଖାପାଖି ହେଇଥିଲା, 7:30, ମାନେ ସରି, 7 ତ ନାଇଁ ବାଜିଥାଇ ତାଲି, ହେନ୍ତା ପାଖାପାଖି ହେଇଯାଇଥିଲା ନା କହୁନ୍ ତ। ଆଉ ଟିକେ ଥଣ୍ଡା ଥଣ୍ଡା ବି ଲାଗୁଥିଲା, କାଏଁଯେ କି ବର୍ଷା ହେଇଥିଲା, ଆମର୍ ସାଇଡ୍ ହେଇଥିଲା, ବାକି ବରପାଲି ସାଇଡ୍ ତ ବିଲକୁଲ ବି ନାଇଁ ହେଇ, ଡୁଙ୍ଗରିପାଲି ସାଇଡ୍ ଏକା ହେଇଥିଲା। ତ ହେନ୍ତି ଆମେ ପଲେଇ ଆସ୍ଲୁ ନା ଏକା କହୁନ୍ ତ। ଆଉ କାଣା ଥିଲା ନା, ଏଇଟା ସୋମବାର ମଙ୍ଗଳବାର 2 ଦିନ ବି ଛୁଟି ଥିଲା, ତ ମୋର୍ ଭାଇ ବି ଏଠାନ୍‌କେ ପଲେଇ ଆସିଥିଲା। ତ ହେନ୍ତି ବୁଧବାର ଦିନଟା ବି ଆମେ ଛୁଟି ନେଇକରି ସେନୁ ଏକା ରହିଗଲୁ କହୁନ୍। ମୋର୍ ଶାଶ୍ ଘରକେ ମୁଇଁ ଆଉ ନାଇଁ ଯାଇନ ଦଶହରାରେ, ସିଧା ଡାଇରେକ୍ଟ ଆମେ ଏଠାନ୍‌କେ ପଲେଇ ଆସ୍ଲୁ। ଆଉ ନାଇଁ ଯାଇ ବୋଲେ ଦେଖ, ଅମାବାସ୍ୟା ଦିନ ତ ନାଇଁ ଯାଉନ୍, ମାନେ ସ୍ୱାମୀର୍ ଘରକେ ନାଇଁ ଯାଉନ୍ କହେସନ୍। ତାପରେ ନେକ୍ସଟ ଥିଲା ପ୍ରତିପଦା, ପ୍ରତିପଦା ଦିନ ଯାଇ ନାଇଁ ଚଲିଥିତା। ତାପରେ ଆଉ ଗୁଟେ କାଣା ଥିଲା, ମଙ୍ଗଳବାର ଦିନ ନାଇଁ ଯାଉନ୍ କହେସନ୍ ଶାଶ୍ ଘରକେ। ତ ସେଥିର ଲାଗି ଏଖା ଆମର୍‌ଟା ଯିବାର୍ କ୍ୟାନସେଲ୍ ହେଇଗଲା ଶାଶ୍ ଘରକେ। ତ ଡାଇରେକ୍ଟ ଏଖା ଆମକୁ ପଲେଇ ଆସ୍ବାର୍ ପଡ଼ଲା, କେନ୍ଥି କି ସାର୍‌ର ଛୁଟି ବି ନାଇଁ ଥାଇ। ମାନେ ଫିର୍ ବି ହେନ୍ତି ଆମେ ବୁଧବାର ଦିନଟା ଛୁଟି ନେଇଗଲୁ, ଆଉ ଗୁରୁବାର ଦିନ ସକାଲୁ ସକାଲୁ ପଲେଇ ଆସ୍ଲୁ। ବୁଧବାର ଦିନ କାଣା ନା ପ୍ରତିପଦା କହେସନ୍, ପ୍ରତିପଦା, ମଙ୍ଗଳବାର, ବୁଧବାର ଥିଲା ବୋଧେ, ସେଥିର ଲାଗି ଛୁଟି ନେଇଗଲୁ, ଆଉ ଗୁରୁବାର ଦିନ ଡାଇରେକ୍ଟ ପଲେଇ ଆସ୍ଲୁ ଆମେ। ଆଉ ଏଇଟା ଥିଲା ମୋର୍ ମାଇଙ୍କର ହୋଲ୍ ଫ୍ୟାମିଲି, ତାକର୍ ଦୀପାବଲି ଭିଡିଓଟା ସୁଟ୍ କରମୁ କହିଲୁ ଯେ, ମାନେ ଯେନ୍ ଝିରଝିରିଟା ନାଇଁ ଥିଲା କି, ଚିରଚିରି କି ଝିରଝିରି କହେସନ୍, ସେଟା ରେଡ୍ କଲର୍‌ର ଥିଲା ବୋଲେ ହେତି ଟିକେ କ୍ଲିୟର୍ ନାଇଁ ଆସୁଥାଇ। ବାକି ତଲେ ସବୁ ଫଟକା ଫୁଟକି ଫୁଟଉଥିଲେ ନ କହୁନ୍ ତ। ବାକି ଆମେ ଆସ୍ଲୁ ବୋଲେ କିନି ଚାଲ ଉପରକେ ଯିମା କହିଲୁ, କାଏଁ ଯେ କି ଉପରେ ଟିକେ ଆମର୍ ଭିଡିଓ ମାନେ ଆମର ବନାବାର ଥିଲା, ଯେନ୍ଟା କି ସର୍ଟ ଭିଡିଓ ଆପଣମାନେ ତ ଦେଖି ସାରିଥିବେ ନ। ଆଉ ଭିଡିଓ ଟିକେ ବନାବାର ଥିଲା, ତ ସେଥିର ଲାଗି ଏଖା ଆମେ ଉପରକେ ପଲେଇ ଆସ୍ଲୁ, କାଏଁ ଯେ କି ତଲେ ଟିକେ ଲୋକ୍ ବାକ୍ ଆସୁଥିବେ ଯାଉଥିବେ, ଭଲ୍ ନାଇଁ ଲାଗେ ନା। ଆଉ ଇ କଲୋନୀରେ ହେତେ ବି ଯିବାର ଆସବାର ନାଇଁ କରନ୍ ଯେ, ବାକି କାଣା ନା ଭଲ୍ ନାଇଁ ଲାଗେ ଟିକେ, ଜାନିଛନ୍ ଆପଣମାନେ। ତ ସେଥିର ଲାଗି ଏଖା ଉପରକେ ଆସ୍ଲୁ। ଆର୍ ଏଇଟା ସବେ ଫଟକା ଫୁଟକି ଫୁଟି ଫୁଟା ଦେଲୁନ। ଆଉ ସ୍କାଏଲାଇଟ୍ କେତେଟା ଆଣିଥିଲେ, ବହୁତ ଗୁଡ଼େ ସ୍କାଏଲାଇଟ୍ ଥିଲା କେଁ ହେଲେ। ତ ଏଇଟା ମୋର୍ ମାମୁଁ ଘରକୁ ଗୁଟେ ସ୍କାଏଲାଇଟ୍ ତମେ ଇଏ କର, ଫଟୋ ଫୁଟା ଗୁଟେ କର୍ମା କହେଲୁ, ଭିଡିଓ ଗୁଟା ଟିକେ କର୍ମା କହେଲୁ। ତ ସେମାନେ ଗୁଟେ ଏଇଟା ଉଡ଼ଉଥିଲେ। ଆଉ 2 ଦିନ 3 ଦିନ ଧରି ତ ଏନ୍ତେ ବି ଫଟକା ଫୁଟକି ତ ଆମେ ଥିବା ତକ୍ ଫୁଟା ଚାଲିଥିଲା। ଫିର୍ ବି ଏତେ ସାରା ଫଟକା ଥିଲା ନାଇଁ, ମୁଇଁ କହେଲି କି ରଖିଥ ରଖିଥ, ମାନେ କାଣା କହେସନ୍, କାର୍ତ୍ତିକ ପୂର୍ଣ୍ଣିମା କାମ୍ ଦେବା, ମାନେ ନାଇଁ ଭସେଇ ଯିବେ କେଁ, ଡଙ୍ଗା ଭସେଇ ଗଲା ସେଟା ଧରି କରି ଯିବ କହେଲି। ଫିର୍ ବି ବହୁତ ଗୁଡ଼େ ଥିଲା। ଆର୍ ଆମର୍ ମାନେ ପୁଚକି ମାମାର ଲାଗି ବି ଗୁଟେ ଥିଲା ଫଟକା, କାଣା କି ମାନେ ଫଟ୍ ଫଟ୍ ନାଇଁ କହେସି, ଲେସୁନ୍ ବମ୍ ଟାଇପ୍‌ର, ସେ ବିଜଲି ପୁରା ଲାଗି ପାଟି କରି ସେଟା ଏକା ଫଟଉଥିଲା। ମାନେ ଡର୍ ବଲବାଟା ବିଲକୁଲ ନାଇଁ। ତାର୍ ମାମୁଁ ସାଙ୍ଗେ ମାନେ ବାହାରେ ଫଟକା ବି ଫୁଟଉଥିଲେ, ତାର୍ ମାମୁଁ ଧରି କରି ଯାଇଥିଲା ଯେ। ତ କହୁଥିଲା, ଇ ବିଲକୁଲ ବି ମାନେ ରିଏକ୍ସନ୍ ହିଁ ନାଇଁ କରବାର୍ କହୁଥିଲା। ଇ ବାକି ନାଇଁ ଡରେ ହେତେ କହୁନ୍, ଛୋଟ୍ ବେଲୁ ବି ନା, ଯେତେବେଲେ ନିନି ଛୋଟ୍ ଥିଲା, ସେତେବେଲେ ମୋର୍ ମା ଘରେ ମୁଇଁ ଥିଲି, ମାନେ ସେଟା 6 ମନ୍ଥ ହଉଥିଲା ଦୀପାବଲିକେ। କିନ୍ତୁ ସେ ବିଲକୁଲ ମାନେ ରିଏକ୍ସନ୍ ନାଇଁ କି ମାନେ ଏଇଟା ଫଟକା, ଏଇଟା ନାଇଁ ଡରସନ୍ କା ଅଧା ଛୁଆ ଚମକି ଚୁମକା କରି, ଇ ବାକି ସେନ୍ତା ବିଲକୁଲ ନାଇଁ, ପୁରା ବିନ୍ଦାସ। ଆଉ ପ୍ରଜ୍ଞା ନିନିକେ ପାଇ କରିଥିଲା ସେଟା, ଆଡ଼େ ସାଡ଼େ ମାନେ କାଣା ସ୍କାଏଲାଇଟ୍ ମାନଙ୍କର ଉଡ଼ାବା ଥିଲା ବୋଇଲେ କିନି, ଯ ଫ୍ୟାମିଲି ଫଟୋ ନେଇଯିବା କନି, ସେ ମୋର୍ ପୁଚକି ପୁଚକାକେ ଧରି କରି ଏଖା ପଲାଲାନ। ଆଉ ଗୁଟେ କାଣା, ଆମର୍ ପ୍ରତ୍ୟାଶା ତ ମାନେ ପାଇ କରି ନାଇଁ ପାରି, କାଏଁ ଯେ ସେ ଟିକେ ଡରସି କହୁନ୍ ତ, ପକେଇ ପୁକା ଦେମି ବୋଲି କରି। ବାକି ପ୍ରଜ୍ଞା ଛୁଆମାନଙ୍କୁ ଧରସି ନ, ମାନେ ତାର୍ ସଉକି ଟିକେ ନାଇଁ ଜାନୁ କେଁ, ଅଧା ଛୁଆମାନେ ସଉକି କରସନ୍ ନା, ଆଉ ପ୍ରତ୍ୟାଶା ବି ସଉକି କରସି, ବାକି କାଣା ନା ସେ ଧରି ଧୁରା ଟିକେ ନାଇଁ ପାରି, ସେ ହେଥିର୍ ଲାଗି ନାଇଁ ଧରି। ହଁ, ପାଖେ ଥିଲେ ଖେଲା ଖୁଲି କରବା, ବାକି ଧରବାର୍ ଧୁରବିଟା ଟିକେ ଡରି ମରସି କହୁନ୍ ତ। ତ ଇଥର ସେଲିବ୍ରେସନ୍ ଆମର୍ ଦୀପାବଲି ହେନ୍ତି ହେଇଗଲା। ମୋର୍ ମାମୁଁ ଘରେ ଏଖା ସେଲିବ୍ରେସନ୍‌ଟା କରିଦେଲୁ। ଗଲା ଥର ଦୀପାବଲି ଥିଲା ମୋର୍ ପୁଚକିର ମାମୁଁ ଘରେ। ଆଉ ଏଇଟା ନା ମାନେ ଭଲ୍ ସେ ତାର୍ ହବାଟା ନାଇଁ ହେଇଥି, ତାର୍ ତଲକେ ଗାଞ୍ଜୁଥିଲା। ଏଇଟା ହେନ୍ତି ହିଁ ହେଲା କହୁନ୍ ତ। ତଲକେ ତ ଫେନ୍ ଛାଡ଼ଲା ପରେ ନା ଟିକେ ଓହ୍ଲା ବାହିର୍ କଲା, ତଲକେ ଏଖା ପଲେଇଗଲା। ଆର୍ ପରେ ଫେନ୍ ତଲୁ ପୁରା ଉଠି ଆସ୍ଲା ଉପରକେ କହୁନ୍ ତ। ଉଠି ଯେନ୍ ଆସ୍ଲା ନା ପୁରା କାନ୍ଥି ତରା ତରା ଦେଇକରି ଉଠି ଆସ୍ଲା ବେଲେ ସେଟାକେ ଫେନ୍ ଆମେ ଧରି ପକାଲୁନ। ଏଇଟା ଦେଖ, ଏନ୍ତି ଗଲା, ପୁଣି ତଲକେ ପଲାଲା, ପୁଣି ତଲୁ ଫେନ୍ ଉପରକେ ତାର୍ ତାର୍ ହେନ୍ତି ଆସି ପକାଲା। ମାନେ ପୁରା ତାର୍ ବାଷ୍ପଟା ନି ହେଇଥି ତାଲି ନା, ସେଥିର ଲାଗି। ଆର୍ ଇଆଡ଼େ ମୋର୍ ମାଇଁ ଘରେ ଗୁଟେ କୁପି ଲଗଉଥିଲେ। ବାକି କୋବି ମାନେ ଇଆଡ଼େ ବହୁତ ସାରା ଲଗା ହେଇଥିଲା କହୁନ୍ ତ, ଇଆଡ଼େ, ମାନେ ଇ ସାଇଡ୍ରେ ହେଟା ଗୁଟେ କି ଯୁଡ଼େ ଲଗାଲୁ। ପଛେ ଆମେ ଯେତେବେଲେ ଭିଡିଓଟେ କଲୁ ନା, ମାନେ ସେତେବେଲେ ଫେନ୍ ଆମେ ଗୁଟେ କୋବି ଲଗେଇଥିଲୁ ସେ ଟାଇମ୍ରେ। ଆଉ ଆମର୍ ସାର୍ ତ ସେ ମିର୍ଚା ବମ୍ ଯେନ୍ ନାଇଁ କହେସନ୍, ସେଟା ଯାଇକରି ସିଆଡ଼େ ଏକା ଫିକୁଥିଲେ, ମାନେ ଫଟ୍ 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 ନାଇଁ କରସି କେଁ। ବେଶୀ ବମ୍ ବୁମା ତ ଡର୍ ଲାଗ୍ସି ମତେ। ମତେ ମାନେ ହାତେ ବାଇ ଚାନ୍ସ ଫୁଟି ଯିବ ବୋଲେ ଡର୍ ଲାଗ୍ସି। ଆର୍ ଇ ତ ହିରୋଗିରି ଗୁଟେ ଦେଖେଇଦେଲା, ଗୁଟେ କୁପି ଗୁଟେକେ ଧରିକିନା ହାତେ ଇଏ କଲା ବେଲେ ଇଏ ଆମର୍ ଗାଲି ଦେଲି, ହାତେ ଫୁଟି ବି ଯାଏସି ଯଦି ଟାଇଟ୍ କରି ଧରିଦେବ ବେଲେ ବୋଇଲେ, ହେଟା ଫେନ୍ ରଖିଦେଲା। ଆଉ ତାପରେ ଚକ୍ରି କେତେଟା ଛାଡ଼ଲି କୁହନ୍ତ, ବାକି ଏତେ ସାରା ଚକ୍ରି ଆନିଥିଲି ଯେ ନାଇଁ କହ। ଆର୍ ଇଆଡ଼େ ନା ବଢ଼ିଆ ପୁରା ଫଟକା ମାନେ ଫୁଟୁଥିଲା। ଆଉ ଦେଖ। ତ ଭିଡିଓ ବି ଟିକେ ମୁଇଁ କରିଦେସି କହେନି କହୁନ୍ ତ। ଆଉ ଇଥର ଦୀପାବଲି ଆମର କିଛି ଏମିତି ସେଲିବ୍ରେସନ୍ ଥିଲା। ତ ଆଜିର ବ୍ଲଗ୍ଟା କେନ୍ତା ଲାଗଲା ସିଓର ବତାବି, ଭଲ୍ ଲାଗିଲେ please like, comment, share, subscribe କରିଦେବି। ତ ଫିର୍ ଦେଖମା ଆଉ ନୂଆ ଗୋଟେ ବ୍ଲଗ୍, ଆଉ ନୂଆ ଗୋଟେ ଭିଡିଓ ସାଙ୍ଗେ। ସେତିକି ତ ରହୁଛେ, ଜୟ ଜଗନ୍ନାଥ।